ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣମାନେ ଭଲରେ ଥିବେ। ତ ଏଇଟା ଭିଡିଓଟା ହଉଛି ଯେନ୍ ଦିନ ଯାଇଥିଲୁ ଆମେ ବରଗଡ଼, ତାର୍ ଆର ଦିନର ଭିଡିଓ। ଆଉ ସେଦିନ ରାତି ଗଲୁ କି ବୁଲି ଗଲୁ। ତାପରେ ଆର ଦିନ ଏଇଟା ଦେଖୁନ୍, ଫେର୍ ସକାଲୁ ଏଇଟା ନାସ୍ତା ବନା ଚାଲିଛେ, ପକଡ଼ି ଛନା ହଉଛେ। ହଁ, ଇବା ଆମେ ବୁଲି ଯାଉଛୁ, ତମେ ଘର୍ ଜୁଗିଛ ଯେ, ଆମେ ବୁଲି ଯାଉଛୁ ବେଲେ। ତ ଆମେ ଏଇଟା ବାହାରି ପଡ଼ଲୁ ଫେର୍ ଯାତ୍ରା ଦେଖି, ଅଫିସ ବଲୁ, ଯାତ୍ରା ଦେଖି ବାହାରି ପଡ଼ଲୁ। ତୁମର ପାଉଁଶ ତ ଦେଖ, ମତେ ତଲକେ ନାଇଁ ଦେଖିଲେ ନାଇଁ ହେବାର, ଭିଡିଓ କାଣା ବନା। ତାରପରେ ଏଇଟା ଆମେ 3 ବଜେ ଆଡ଼େ ବୁଲି ବାହାରଲୁ, ଆଉ ଯାଉଛୁ ଏଇଟା ମୋର୍ ଭାଇବ ଘରକେ, ମୋର୍ ଆଣ୍ଟି, ମୋର୍ ନାନୀ, ଆଉ ବୋହୁ ଆଉ ମୁଇଁ କରି। ଏଟା ତ ଗୁରୁଦୁତିରିଆ, ମୁଇଁ ହେଦିନି ତ ଫୋନ୍ କରିଦେସି ବେଲି। ଗୁରୁଦୁତିରିଆ ପଡ଼ବା। ହଁ, ହେନ୍ତା ବୋଲିକି ତ। ହେ ଜି, ଚାଲିକି ଗଲା। ଫୋନ୍ କରିଥିଲି ତତେ ତ, ଉଠଉ ନାଇଁ ଥାଇ ତୁଇ। ଭିଡିଓ ବନା, ତୋର ଆଡ଼େ ନାଇଁ ବନା, ହେଥିର୍ ଲାଗି ଏଟା ବୋଲଛେ। ଓଏ ଟିଙ୍କୁଡୁ। ଇ ବାଗୁ, ହାଇ ହଉଛେ ରେ, ଦେଖ ତ ଝୁମରା ଲାଗୁଛେ ରେ। ହଁ। ଜାନବ ନା, ଯ। ଏ ଯେ ମାମୁଁ ଘରେ ଅଛନ୍, ବସିଛନ୍ ଖାଲି, କବାର୍ ନାଇଁ, କିଛି ନାଇଁ ବଲ। ହଁ। ଦୁଇ ମାଝି ରାନ୍ଧୁଥିବେ ନ। ଖଟା, ଦାଏଲ୍। ଆଉ ଖାଇବ ବଲ, ଏଁ? ହଏ, ପେଚକା କରିଦେଲା ନ ପଛକେ ବଲ। ହେଟା ତ ନାଇଁ, ହେତେବେଲେ ଜନମ୍ ହେଲା ବେଲେ ମୁଡ୍ ଠିକ୍ ଗୋଲ୍ ଥିଲା, ଏଇଟା ଶୁଇ ଶୁଇ ଏନ୍ତା ଲମ୍ରି କରିଦେଲା ନ। ହଁ। ହେଟା ତ। ତ ଏଇଟା ଛୁଆକେ ବୋହୁ ପାଇ କରିଥିଲି, ଆଉ ସଭେ ଏଇଟା ଛୁଆକେ ଦେଖିକିରି କହୁଛନ୍ କି ମୁଡ୍ ପେଚକା କରିଦେଲୁନ, ଏନ୍ତା କରିଦେଲୁନ, ସେନ୍ତା କରିଦେଲୁନ ବୋଲିକିରି। ଫୋନ୍ ଫୁନା କରମି ହେଲେ ବଲ। ତଲକେ ନାଇଁ ଉତରୁ କେଁ? ଛୁଆ, ହେଥିର୍ ଲାଗି କହୁଛେଁ ତ, ଇନୁ ପଠେଇ ଦଉଛୁ କବାର୍ ଯେ। ମତେ କେତେ ଦିନୁ କହିଥିଲେ, ଏ ନନୀ ହେନକେ ଗଲେ ମତେ ଘାଏ ନେବୁ, ହେନକେ ମୁଇଁ ଯିମି ଘାଏ ବୋଲିକିରି। ତାରପରେ ଏଇଟା ଫେର୍ ସଭେ ବାହାରି ପଡ଼ଲୁ ମୋର୍ ବୋହୁ ଘରକେ, ଆଉ ସେନୁ ଛୁଆମାନେ ଟାକିଛନ୍ ଫେର୍ ଧନୁଯାତ୍ରା ଦେଖି ଆସବାର୍ ଲାଗି। ତ ଏଇଟା ଆମେ ଇନକେ ଟିକେ ଆସିଥିଲୁ ଛୁଆକେ ଦେଖି। ଲୁକି ଯାଉଥିଲି। ଇ ପୁରା ଅଛେ ଖାଲି, ଆଉ ଇମାନେ ଖାଉଛନ୍। ଖାଇ ଖୁଆ ସାରଲୁ, ତାର୍ ପରେ ଫେର୍ ଇଟା ଆମେ ପଲେଇ ଆସ୍ଲୁ କଂସ ମଚାନ୍ ନିକେ। ଆଉ ବାକି ଇନକେ ଆସ୍ଲା ପରେ ଆମେ ଇନୁ କଂସ ନାଇଁ ଥାଇ, ତ ଖାଲି ଜଷ୍ଟ ମାନେ ଯେନ୍ ନଚା ଡେଗା ହଉଥିଲା, ସେଟା ଟିକେ ବାକି ଦେଖଲୁ। ଫେର୍ ତାପରେ ବାହାରିକିରି ଫେର୍ ପଲେଇ ଆସ୍ଲୁ ଅଲଗା ନିକେ। ତାପରେ ଇଟା ଦେଖୁନ୍, ଆମେ ଇଟା ପଲେଇ ଆସ୍ଲୁ ସେ ବାନ୍ଧକଲା ନିକେ ଶାଢ଼ୀ ମାନେ ଦେଖବାର୍ ଲାଗି। ଆଉ ଇନର୍ ଶାଢ଼ୀ ଇଟା ଯେନ୍ଟା ଦେଖଲୁ, ମାନେ ମୋର୍ ଭାଞ୍ଜି କହେଲା ଚାଲ ଯିମା ଦେଖି ବୋଲିକିରି। ହେ ଶାଢ଼ୀଟା ହଉଛେ ଗୁଟେ ଲାଖେ ଆଉ ଗୁଟେ 1.5 ଲାଖ ବେଲେ 1.5 ଲାଖ ଟଙ୍କାର ଶାଢ଼ୀ କାଣା ଘିନବେ? ଖାଲି ଦେଖବାର୍ ଲାଗି ଆମେ ଯାଇଥିଲୁ। ହେତ୍କି ଦାମିକିଆ ଶାଢ଼ୀ ଘିନବାର୍ ଅପେକ୍ଷା ତାର୍ ବଦଲା ସୁନା ଭରେ 2 ଭରି ପଛେ ହେବା। ତ ହେନ୍ତା ବୋଲି ଦେଖଲୁ ଖାଲି ଶାଢ଼ୀଟା କାଣା ଅଛେ ସେଥି କିଛି ଖାସ୍ ବୋଲିକିରି। ତ ହେନ୍ତା ମତେ କିଛି ହେନ୍ତା ଖାସ୍ ଭଲିଆ ନାଇଁ ଲାଗ୍ଲା। ବାକି ସେଟା ହେନ୍ତା ଦାମ୍ ଥିଲା ଯେ ସେଥିର୍ଲାଗି ବି ଲୋକ୍ ଦେଖୁଥିଲେ ସେ ଶାଢ଼ୀଟାକେ। ତାର୍ ପରେ ଫେର୍ ଇଟା ଆଗ୍କେ ଆଗ୍କେ ପଲେଇ ଆସ୍ଲୁ, ଆଉ ଫେର୍ କାଁ କାଣା ଅଛେ ଯେ ସବୁଆଡ଼େ ଇଟା ଦେଖୁଥିଲୁ। କେନ୍କେ? ଡିଜାଇନଟା ବଡ଼। ତାର୍ ପରେ ଇଟା ଦେଖୁନ୍, ମୁଇଁ ଇନୁ କାର୍ ସାଙ୍ଗେ ଭେଟ୍ ପଡ଼ଲି ଯେ। ତ ଦେଖୁନ୍, ଆମେ ଇଟା ଆସିଥିଲୁ ଇନକେ ବୁଲି ଆଉ ଭେଟ୍ ପଡ଼ିଗଲୁ ତାକର୍ ସାଙ୍ଗେ। ଧନୁଯାତ୍ରା ଦେଖି। ଧନୁଯାତ୍ରା ଦେଖି ଆସିଛୁ। ଆମେ ବି ଦେଖି ଆସିଛୁ। ହଁ। ଯାହା ଭେଟ୍ ପଡ଼ିଗଲି ବୋଲ। ଭଲ୍ ଲାଗଲା। କାଏଲ୍ କେ ତ ଯଜ୍ଞ ଘର ସାଙ୍ଗେ ଭେଟ୍ ପଡ଼ଲୁ ବେଲେ କି। ହେନ୍ତା କି। ସେ ଭିଡିଓ ବି ବନେଇ ନାଇଁ ହେଲା ଭଲ୍ କରି ଟିକେ, ମାନେ ହରବର ଦେଖା ଆମଟା ଭାଇ ବୋଲେ ନ ସେମାନେ କିଏ କିଏ ଆଇଛ, ସବେ ଆଇଛ। ହଁ। ଇଟା ମୋର୍ ଜେଠେନ୍, ଇଟା ମୋର୍ ପୁତୁରା ବୋହୂ। ଓହୋ। ଆମର୍ ବାବୁ ବଡ଼ଟା। ବାବୁ କେତେ ଜାନିଛେ କାଁ ବୋଲେ ମାନେ। ହଁ। ସବୁ ମାନଙ୍କୁ ବି ଦେଖିଛ ଦେଖବାରଟା। ହଁ। ହଁ। ତ ତାର୍ ଦିନ ଏଟା ସଖାଲୁ ସଖାଲୁ ପୁରା ଆଜ୍ଞା ଆଉ ମୁଇଁ କରି ଫେର୍ ଭାଗି ଆସ୍ଲୁ। ତ ଜଲ୍ଦି ଯିମା ବୋଇଲେ, ବେଲେ ଏଟା ବାଟେ ଆମେ ଟିକେ ମୁଢ଼ି ଘିନ୍ଲୁ। ତ ଏଟା ଦେଖୁନ୍, ମୁଢ଼ି ଭଜା ହେଇଥିଲା, ସେନୁ ଟିକେ ଭିଡିଓ ଏଟା କରିଦେଇଥିଲି। ଆଉ ବାକି ଆଏଲା ବେଲେ ମୁଇଁ ଆଉ ବିଲକୁଲ୍ ବି ଭିଡିଓ ନାଇଁ କରିନ। ତାର୍ ପରେ ଘରକେ ପହଞ୍ଚି ଗଲୁ। ପହଞ୍ଚିଲା ପରେ ଆର ଦିନ ଦେଖୁନ୍ ଫୁସ୍ପୁନି ଥିଲା। ତ ଫୁସ୍ପୁନିରେ ମୁଇଁ କାଁ କାଣା ଏଟା କରିଥିଲି ଯେ, ଆଉ ଏଟା ଗୁଟେ ଥି ବେସନ୍ ଗୁଲିଛେଁ, ବାଇଗନ୍ ପକଡ଼ି ହେଟା ମାନେ କରବାର୍ ଲାଗି, ଆଉ ଫୁଲକୋବି କରବାର୍ ଲାଗି। ଆଉ ଗୁଟେ ବନ୍ଧାକୋବିର ପକଡ଼ି ହଉଥିଲା। ତ ଏଇଟା ସବୁ ଛାନାପନା ମୋର୍ ଚାଲିଛେ। ଆଉ ଆଜ୍ଞା ଏଇଟା ଟିକେ ଟିକେ ଭିଡିଓ ସବୁ କରି କୁରା ଦେଇଥିଲେ। ଆଉ ଏଇଟା ପକଡ଼ି ପୁକଡ଼ା ସବୁ ଆମର୍ ଛନା ଚାଲିଛେ। ଆଉ ସୁଜିର ଟିକେ କାଣା କରବ ବୋଲୁଥିଲେ ମଡ଼ାମଡ଼ି ବୋଲିକିରି। ବାକି ମୁଇଁ ସେଟା ଇହାଦେ ନାଇଁ କରେନ ବୋଲଛେ, ଆର ବେଲି କରମି, ଇହାଦେ ଏଇଟା ଖାଇବେ। ଆଉ ହେନ୍ତା ବୋଲିକିରି କହୁଛେଁ ଆଉ ଏଇଟା କରୁଛେଁ। ବାକି ବାଦଲ ବାଦଲ କରିଛେ ଆଉ ଯେନ୍ତା ବର୍ଷା ବି ହଉଛେ ପୁଟୁର ପାଟର। ଠିକ୍ ସେନୁ ଆମେ ପହଞ୍ଚି ଆସ୍ଲୁ ଘରକେ କି କାଏଲ୍କା ଆସ୍ଲା ପରେ ହିଁ ତାର୍ ପରେନୁ ବର୍ଷା ହଉଛେ ଆଉ ବାଦଲ କରିଛେ, ହେନ୍ତା ହଉଛେ। ଆଜ୍ ତ ପୁରା ଏକଦମ୍ ଯେନ୍ତା ଅନ୍ଧାରିଆ କରିଦଉଛେ ଯେ ନାଇଁ କହୁନ। ତ ଚାଲିଛେ ଆମର୍ ଫୁସ୍ପୁନିର ତିଆର୍, ଯେ ଏଟା କରବାର୍ କଥା ଛନାପନା। ତ ବାଦଲ ପାଗେ ତ ହେନ୍ତେ ବି ଛନାପନାଟା ଭଲ୍ ଲାଗ୍ସି। ତ ଏଇଟା ଛନା ହଉଛେ ଗରମ୍ ଗରମ୍ ଆଉ ଖାଇତିଲ୍ ବି ଯାଉଛନ୍, ଯାର୍ ମନ୍କେ ଯେନ୍ଟା ଲାଗ୍ଲା। ତ ଏଇଟା ମୁଇଁ ବେଶୀ ବେଶୀ ସବୁ ଛନାଛୁନି କରିଥିଲି। ଆଉ ଆମର୍ ପିଲାମାନେ ଆଜ୍ ଯିବାର୍ ଥିଲା, ସେମାନେ ନାଇଁ ଯାଇପାରଲେ, ତାକର୍ ଗାଡ଼ି ନାଇଁ ଆସି ଆଜକା, ବେଲେ ସେମାନେ ନାଇଁ ଗଲେ ବେଲେ ହେଥିଲାଗି ବୋଲି ଫିର୍ ଛନାଛୁନି କରୁଛେଁ, ସେମାନଙ୍କୁ ବି ଦେମି। ଆଉ ପୁରା ଲେଟ୍ ବି ହେଇଯାଇଥିଲାନ, 10 ବାଜି ଯାଇଥିଲାନ। ଆଉ ସଜ୍ ପତର୍ କିଛି ବି ନାଇଁ କରିଥେଇ କି ଲାଇନ୍ ବି ନାଇଁ ଥେଇ, ହେନ୍ତେଇ କରିକିରି। ତାର୍ ପରେ ଏଇଟା ଦେଖୁନ୍, ମୁଇଁ ମିର୍ଚା ଛାନୁଛେଁ। ତ ମିର୍ଚା ଏଇଟା ଛାନିଦେଲି, ଅଲଗେଇଦେଲି। ଆଉ ଏଇଟା ସବୁ ଆମର୍ ରେଡ଼ି ହେଇଗଲା। ତାପରେ ଗୁଟେ ଆଡ଼େ ବସେଇ ଦେଇଛେଁ ଭାତ୍, ଆଉ ଏଇଟା ପାତଲ୍ଘଣ୍ଟା ଖଟା ବନଉଛେଁ, ଯେହେତୁ ମଟନ୍ ଚିକେନ୍ ଯେନ୍ଟା ବି ତ ହେବା, ତ ସେଥିର୍ଲାଗି ବୋଲି ହେଟାକେ କରିଦଉଛେଁ। ଆଉ ବାକି ତୁନ୍ ଶାଗ୍ ଅଲଗାଟା କିଛି ନାଇଁ ରାନ୍ଧେ। ତ ଦେଖୁନ୍ ପାଗ୍ଟା କେନ୍ତା ହେଇଛେ ଯେ, ଆଉ ବର୍ଷା ବି ଟିକେ ଟିକେ ହଉଛେ ନ। ସଖାଲୁ ସେ ପୁରା ଝିପିର୍ ଝାପର୍ ଟିକେ ଟିକେ ହଉଛେ, ପୁରା ବନ୍ଦ ବି ନାଇଁ ହେବାର୍ କି ପୁରା ଜହ ବର୍ଷିବାର୍ ବି ନି। ତ ଏନ୍ତା ଚାଲିଛେ ବର୍ଷା, ଆଉ ଆମର୍ ବି ରନ୍ଧାବଢ଼ାଟା ଚାଲିଛେ। ତାର୍ ପରେ ଦେଖୁନ୍, ଏଇଟା ମୁଇଁ ଫେର୍ କାଣା ବସେଇଛେଁ। ଆଜ୍ଞା ଆନି ଆଇଲେ ଚିକେନ୍, ଆଉ ଚିକେନ୍ ବୋଲଛେଁ, ମଟନ୍। ମଟନ୍ ଆନି ସାଇଲେ କି ତାପରେ ମଟନ୍ ଏଇଟା ମୁଇଁ ବସେଇ ଦେଇଛେଁ। ଆଉ କେଜେ ଆନିଥିଲେ, ଗାଁ ଥି ଏଇଟା ମରା ହଉଥିଲା ବେଲେ ମୁଇଁ ଆଲୁ ଟିକେ ଦେଇ ଦେଇଛେଁ। ଆଲୁ ଟିକେ ଦେଲେ ମତେ ଭଲ୍ ଲାଗ୍ସି। ତ ହେନ୍ତା ଦେଇ ଦେଇଛେଁ। ତ ରନ୍ଧାବଢ଼ା ମୋର୍ ସରିଗଲା, ଦେଖୁନ୍ କେନ୍ତା ମସ୍ତ ହେଇଛେ। ଆଉ ଆଗର୍ ଦିନ ବି ଅନା ହେଇଥିଲା ଚିକେନ୍, ତ ସେଟା ଆର କରେଇଥି ଅଛେ ଚିକେନ୍ ଟିକେ ବାକି। ଆଉ ରାତି ଫେର୍ ଅନା ହେବା ଚିକେନ୍। ଆଉ ଛୁଆମାନେ ତ ମଟନ୍କେ ହେନ୍ତେ ପସନ୍ଦ ବି ନାଇଁ କରନ୍, ବାକି ମୋର୍ ଲାଗି ବୋଲି ଆଜ୍ଞା ମଟନ୍ ଆନସନ୍ ନ, ନାଇଁ ହେଲେ ଛୁଆମାନେ ତ ମନ୍ ନାଇଁ କରନ୍। ତ ଏଇଟା ରନ୍ଧାବଢ଼ା ଆମର୍ ସବୁ ସରିଗଲା। ତାପରେ ଏଇଟା ସନ୍ଧ୍ୟାକେ ମୁଇଁ ଫେର୍ ଚାହା ଟିକେ ବସଉଥିଲି ଆଉ ଲାଇନ୍ ବି ନାଇଁ ଥି, ପୁରା ଅନ୍ଧାର ଲାଗୁଛେ। ତ ଇହାଦେ ଟାଇମ୍ ହେଇଗଲାନ 7, ଆଉ ମୁଇଁ ରନ୍ଧାବଢ଼ା ଚାଲୁ କରିଦେଲିନ, ଭାତଟା ହଉଛେ। ଆଉ ଇଆଡ଼େ ବସେଇ ଦେଇଛେଁ ଚିକେନ୍, ଆଉ ସକାଲେ ଆନିଥିଲେ ମଟନ୍, ସେଟା ରନ୍ଧା ହେଇଥିଲା। ତ ଆମର୍ ବଡ଼ ବାବୁ ବାନିସି ହେନ୍ତା ବେଲେ ମଟନ୍କେ ପସନ୍ଦ ନାଇଁ କରେ। ତ ସେଥିର୍ଲାଗି ବୋଲି ଫିର୍ ଚିକେନ୍ ଇହାଦେ ଆନିଛନ୍, ତ ରନ୍ଧାବଢ଼ା କରୁଛେ। ବାକି ଭିଡିଓଟା ଇହାଦେ ବି ନାଇଁ କରିଥିଲି, କାରଣ ସକାଲୁ ଆଜ୍ କାଣା 1 ତାରିଖ ନୁ ସେ ହିଁ ଆମର୍ 1 ତାରିଖ ନୁ ବୋଲଛେ, 1 ତାରିଖରୁ ଆଘରୁ, ମୁଇଁ ରାୟପୁର ଯିବାର ଆଘରୁ ସେ ଲାଇନ୍ ମାନେ ଇନୁ ଏନ୍ତା ପ୍ରୋବ୍ଲେମ୍ ହଉଛି ଯେ ନାଇଁ କହୁନ। କେତେବେଲେ ଲାଇନ୍ ଭଲ୍ କରି ରହେବାର୍ ନାଇଁ, ପଲାଲେ ପଲେଇଛେ, ଦିନ ସାରା ବି ରହେବାର୍ ନାଇଁ ମୁଟେ, ରାଏତ୍ ସାରା ବି, ରାତି ବି କେନ୍ ଦିନ ପଲେଇ ଗଲେ ପୁରା ରାଏତ୍ ସାରା ନାଇଁ ରହେବା। ତ ହେନ୍ତା ହଉଛେ ଲାଇନ୍ର ପ୍ରୋବ୍ଲେମ୍ ଲାଗି ବୋଲି ମୁଇଁ ଭିଡିଓ ବି ଭଲ୍ କରି ବନେଇ ନାଇଁ ପାରବାର୍। ଆଉ ଆଜକା ଯେନ୍ଟା ବନେଇଛେଁ ଟିକେ ସକାଲଟା ଫୁସ୍ପୁନିରଟା ଯାହା କିଛି ହେଲା ଟିକେ ଟିକେ ହେନ୍ତେ ରନ୍ଧାବଢ଼ାର କରି କୁରା ଦେଇଛେଁ। ଆଉ ଇହାଦେ ଇଟା ଫେର୍ ଲାଇନ୍ ଆଇଲା ବେଲେ ଫେର୍ ଟିକେ ବାକି କରିଦଉଛେଁ, ହେନ୍ତା ହଉଛେ ନା। ଆଉ ମୋର୍ ପାଖେ ଅଛେ ବି ଭିଡିଓ ମାନେ ଯେନ୍ଟା କି ବନେଇ ବି ମୁଇଁ ନାଇଁ ପାରବାର୍, କେତେବେଲେ ସେ ଭିଡିଓ ମାନେ ବନାମି ଆଉ ଛାଡ଼ମି ଯେ ବି କିଏ ଜାନିଛେ। ଲାଇନ୍ ନାଇଁ ରହେଲେ ତ ହେନ୍ତେ ମୋବାଇଲରେ ଚାର୍ଜ ନାଇଁ ଥିଲେ କାଣା କରବେ? ତ ଚାଲିଛେ ମୋର୍ ରନ୍ଧାବଢ଼ା, ତ ମୁଇଁ ଦେଖେଇ ଦଉଛେଁ କାଣା କେତେ ଦୂର୍ ତକ୍ ହେଇଛି ଯେ। ତ ଇହାଦେ ଇଟା ଚିକେନ୍ ଆନିଛନ୍ ଆଉ ଜଷ୍ଟ ଇଟା ମୁଇଁ ଲଗେଇ ଦେଇଛେଁ ଟିକେ, ଆଉ ନାଇଁ ଘାଣ୍ଟୁଥି। ତ ଲାଇନ୍ଟା ଆଏଲା ବେଲେ ଟିକେ ଭିଡିଓ କରିଦେସି ବୋଇଲେ, ହେନ୍ତେ ହି ଜଣେ ଜଣେ ଆଏବାର୍ ଯିବାର୍ ଥି ଆଜ୍ ବି ଭିଡିଓ ନାଇଁ ହେଇପାରଲା ବୋଲ କରି। ଆଉ ଇଆଡ଼େ ବି ବର୍ଷା ହଉଛେ, ଲାଇନ୍ ନାଇଁ, ସବୁଥିରେ ଅସୁବିଧା ହଉଛେ। ତ ଏଇଟା ଚିକେନ୍ ରନ୍ଧା ଚାଲିଛେ, ସିଆଡ଼େ ଭାତ୍ ବନଉଛେ, ଆଉ ପାତଲଘଣ୍ଟା ଖଟା ହେଇଛେ ସକାଲଟା ଯେନ୍ଟା କି ଅଛେ, ବାକି ଇହାଦେ କିଛି କରା ନାଇଁ ଲାଗି, ଚିକେନ୍ ଆଉ ଭାତ୍ ହେବା। ତ ଇଟା ତାର୍ ଆର ଦିନ ଫେର୍ ସୁଆଁଲି ପିଠା ବନାଲି, ଆଉ ସୁଜିର କିଛି ନାଇଁ କଲ ବୋଇଲେ ବେଲେ ଫେର୍ ଆର ଦିନ ପକଡ଼ି ଆଉ ଇଟା ହେଇଥିଲା। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡିଓକେ ଏତ୍କି ଥି ଏଣ୍ଡ କର୍ମା। ଭିଡିଓ ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ।